ହେଲୋ ଗାଇସ୍, କେନ୍ତା ଅଛ? ଆଶା କରୁଛେଁ ବହୁତ ଭଲ୍ ଥିବ। ଇଟା ସକାଲ ସକାଲ ଆମେ ଗାଧି ଆସୁଛୁଁ, ଯେନ୍ଟା କି ଦାତୁନ୍ ବି ଧରିଛୁଁ। ଦେଖ, ପଛଆଡ଼େ ଯେନ୍ ଦେଖି ପାରୁଛ, ସେଟା ହଉଛେ ଆମର ଗାଁ ଶିବ ମନ୍ଦିର। ତ ବନ୍ଧ ପାଖେ ପହଞ୍ଚି ଗଲୁ ନା। ବନ୍ଧ ଯଦି ଲୋକ୍ ଲୁକା ଥିବେ ତ ଗାଧମୁ, ନାଇଁ ହେଲେ ତ ଘରକେ ପଲାମୁ। ଦେଖୁଁ କାଣା ହଉଛେ। ଇଟା କାଏଁ ଦାତୁନ୍, କିଏ କହିପାରବ କାଁ? କମେଣ୍ଟ ନେ ଲେଖ। ତ ଫାଇନାଲି ଆମେ ବନ୍ଧକେ ଖେଟି ଗଲୁ, କିଏ ବି ନି ନା। ତ ଗାଧି କରି ଆପକେ ଭେଟୁଛେଁ। ଇ ବନ୍ଧେ ଗାଧି କରି ସେ ଡୁଙ୍ଗର ନି ଦେଖୁଛ କେଁ, ସେ ଡୁଙ୍ଗର ପାଖେ ଯାଇକରି ଫଟୋ ସୁଟ୍ ଆମର ସକାଲ ସକାଲ ହେବାର ଥିଲା। ତ ଯିମା, ଫଟୋ ଦୁଇଟା ହେମା, ଦେଖମା କେନ୍ତା ଫଟୋ ହେସୁଁ, ତମେ ବି ଦେଖବ। ତାର ଆଗରୁ ଆମର ଗାଁ ଦେଖାମି କେନ୍ତା ଦିଶି ସକାଲୁ ଖାଲି। ତ ଫାଇନାଲି ମୁଇଁ ଗାଧି ସାରଲି ଆର୍ ଗାଧି କରି ଘରକେ ଯିମି, ଘରକେ ଯାଇକରି ଚା ଚୁଆ ଟିକେ ପିଇମି ଆରୁ ଫଟୋ ସୁଟ୍ ଯିମି। ତ ଆର୍ ଇଟା ଗୋଟେ ବନ୍ଧ, ଯେନ୍ ବନ୍ଧ ଜକ୍ ଥିସି, ମୁଇଁ କେବେ ବି ନି ଗାଧେ, ଖାଲି ସେ। ଇହାଦେ ତମକେ ଏକ ବ୍ରିଜ୍ ଦେଖାମି, ଯେନ୍ ବ୍ରିଜ୍ ନେ ଆମେ ରିଲ୍ସ ସୁଟ୍ କରସୁଁ, ସବୁ ସୁଟ୍ କରସୁଁ। ଆର୍ କାଣା ନୁ ସେ ବ୍ରିଜ୍ ଦେଖାମି। ଇଟା ହେ ସେ ବ୍ରିଜ୍, ଯେନ୍ ବ୍ରିଜ୍ ନେ ଆମେ ରିଲ୍ସ ମାନେ ସୁଟ୍ କରସୁଁ। ଇଆଡ଼େ ନୁ ବି ଗୋଟେ ଥର ଦେଖ। ହେଟା ହଉଛେ ଆମର୍ ଗାଁ ଡଙ୍ଗର। କାଏଁ ଡଙ୍ଗର ବୋଲେ, ଏ ଡଙ୍ଗର ନାଁ ହଉଛେ ପରିଆ ଡଙ୍ଗର କହେସନ୍। ଆର୍ ଇଟା ଆମର୍ ଗାଁ ଜଙ୍ଗଲ ଖେତ୍ ଖଲା ମାନେ, ଯେନ୍ଟା କି ଇଟା କେଜେଲ୍ ମାରିଛନ୍ ଏବେ ଇହାଦେ ଏକା। ଇଟା ଦେଖି ପାରୁଥିବ, ଆମର୍ ଗାଁ ହଉଛେ ପହରି ମଣ୍ଡପ। ଆର୍ ଇଟା ହଉଛେ ଆମର୍ ଗାଁ ମାନେ। ଇଟା ଜିତୁ, ଯେନ୍ଟା କି ଆମକେ ଇଟା ହଉଛେ ଆମର୍ ଗାଁ ପୁରୁଣା ଅଙ୍ଗନବାଡ଼ି। ଆର୍ ଇଟା ହଉଛେ ଆମର୍ ଗାଁ ସ୍କୁଲ। ସ୍କୁଲର ଭିତରେ ଟିକେ ଦେଖାମା। ଆମର୍ ଗାଁ ନୂଆ ସ୍କୁଲ, ନୂଆ ସ୍କୁଲ ନାଇଁ, ସ୍କୁଲ ହେ। ଏଟା ସ୍କୁଲ, ଆର୍ ସେ ଗୋଟେ କାଣା କରୁଛେ ନି ଜାନେ। ଆରୁ ଦେଖି ପାରୁଥିବ, ଆର୍ ଇଟା ହଉଛେ ଆମର୍ ଗାଁ ନୂଆ ଅଙ୍ଗନବାଡ଼ି, ଯେନ୍ଟା କି ଇଟା ଦେଖି ପାରୁଥିବ ଆମର୍ ଗାଁ ବଲ୍ ଫିଲ୍ଡ, ଆରୁ ସେଟା ହଉଛେ ସେ ଡଙ୍ଗର। ସାଇକେଲ ନାଇଁ ମିଲଲା, ଚାଲି ଚାଲି ଯାଉଛେଁ, ଟିକେ ତ ଲେଟ୍ ଲାଗ୍ବା ଏକା। ତ ଖେଟିକି ପହଞ୍ଚି କରି ତମକେ ଦେଖାଉଛେଁ କେନ୍ତା ଫଟୋ ସୁଟ୍ ହେସୁଁ, ଆର୍ କିଏ କିଏ ଅଛୁଁ ଲଗେ। ପହଞ୍ଚି ଗଲୁଁ, ଏଟା ଅଙ୍କିତ ଦା ଦାତୁନ୍ କରୁଛନ୍, ଆର୍ ସେ ସୁମନ୍ତ ବଡ଼ ବି ଦାତୁନ୍ କରୁଛନ୍। ଆର୍ ଏଟା ଅଙ୍କିତ ଦା ଯେନ୍ ଫଟୋ ସୁଟ୍ ଯିବାର୍ ଲାଗି ରେଡ଼ି ହଉଛନ୍। ପୁରା ଗେଟଅପ୍ କେନ୍ତା ଅଛେ ଦେଖ। ଆର୍ ଇଟା ହଉଛେ ଅଙ୍କିତର ଠେଙ୍ଗୁଆ ବସା, ଯେନ୍ଟା କି ଅଙ୍କିତ ସବୁବେଳେ ସଜସନ୍ ଠେଙ୍ଗୁଆ ବସା କହେସନ୍ ଇଟା। ଦେଖ, ଲିଚୁ ଲାଇଟ୍ କେନ୍ତା ପୁରା ଜଲେଇଛନ୍। ଇଟା ହଉଛେ ଅଜିତ ଦା। ଇଟା ଦେଖ, ଅଙ୍କିତର ରିଲ୍ସ ସୁଟିଂ ଚାଲୁଛେ, ଯେନ୍ଟା କି କ୍ୟାମେରା ଆମ ଧରିଛନ୍ ସୁମନ।